ଗଲାନ ମୋହନ ବର୍ଦ୍ଧନ କନ। ହେ କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ଆଗୋ କିସ ବିପତ୍ତି ପଡ଼ିଲା ବା, ଡାକ୍ତର ନନ୍ଦର ଗେଲା ଗୋ, ଡାକ୍ତର ସୁନା ପିଲା। ହେ କିସ ବିପତ୍ତି ପଡ଼ିଲା ବା, ଡାକ୍ତର ନନ୍ଦର ଗେଲା ଗୋ, ଡାକ୍ତର ସୁନା ପିଲା। ଆରେ ହେଥି ଲାଗିନ କାଏଁ ଡାକ ଦେଲନ? ଆରେ ଇଥି ଲାଗିନ କାଏଁ ଡାକ ଦେଲନ ମୋହନ ବର୍ଦ୍ଧନ କନ? କହିଦେ ଗୋ, କହିଦେ ଗୋ। ବାବୁ ଗା। ଦେଖୁଛ ଗୋ କାଲ। ମତେ ବାବୁ ବୋଲୁଛେ। କାସେ ବଲମି? ମତେ ପିଲା ବଲବୁ। ଓଇ, ପିଲା ଅଲଗା, ବାବୁ ଅଲଗା। ହଁ, ହଁ। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଆର୍ ପିଲା ମାନଙ୍କର? ମେଛା ଅଛେ, ଦେଖୁଛୁ କି ନାଇଁ? ହେ ମେଛାକେ ଦେଖୁଛେଁ କାଁ, ମୁଇଁ ତ ସାଇଜକେ ଦେଖୁଛେଁ। ପିଲା ଟିକେ ବଡ ପିଦିରିଆଟା ଯେ ହେଥିର୍ ଲାଗି ଡେଙ୍ଗ ହେଇଯାଉଛେ। ହେନ୍ତା କାଁ? ଖାନା ପିନା କରସି ଜହ। ବଡ ଘର ପିଲା ବଲବୁ। ହଁ। ମାମୁଁ ଗୋ, ହଁ। ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି। ହେଲେ ମୋର୍ ମନେ କାଣା ଭାବୁଛେଁ ଆଜି ଜାନିଛୁ? କାଣା ଗୋ? ଆଗ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଇ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଆର୍ ପ୍ରଫୁଲ୍ଲ ବଲୁଛେ କହିଦିଅନ, ଆଜି ପ୍ରଫୁଲ୍ଲ ବଲୁଛେ କହିଦିଅନ ମୋହନ ବର୍ଦ୍ଧନ କନ। କହିଦେ ଗୋ, କହିଦେ ଗୋ। ଆଗ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗା ବତାଳ ଚହିକି ଜଗ ପାଲୁଣି ତୁଳେ ମୁଇଁ। ଆର୍ କରି ନାଇଁ ରାସ ଯଜା ବର୍ଷ ଦୁତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲା ନାହିଁ ଗୋ ଦୁତିକା। ହେ କି ସଜନୀ। ହଇ କି କଳା କାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଇଏ ମା, ତମର ମନର କଥା କହେବ? ହଁ, ହଁ। କାଣା ଭାବିଛ କି କାଁ ଅସୁବିଧା ହେଇଛେ ଗୋ ବାପା? କାଣା ହେଇଛେ? ହଏ, ହଏ। ଦୁତି ଗୋ। ହଏ ଗୋ। ଆମେ ଘୋର ବିପଦରେ ପଡ଼ି ଯାଇଛୁ ଗୋ ଧନ। ଇଏ ସେ ବିପଦରୁ ଉଦ୍ଧାର ନାଇଁ କଲେ ତୁମେ ଉଦ୍ଧାର କରବା ଲାଗି ଆର୍ କେହି ନାଇଁ ନ। ମୁଇଁ ଉଦ୍ଧାର କରି ପାରମି? ହଁ, ହଁ। କାଁ ବିପଦ ପଡଲା ଗୋ, ମତେ ସତ୍ କଥା କହ ତ ବାବୁ। ଆରେ ଦୁତି ଗୋ ମା, ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ। ହଏ, ହଏ। ଦୁତି ଗୋ ମା, ଶୁନ କଥାଟେ। ରାନୀ ରେ ମୋର୍ ଶୁନ କଥାଟେ, ଶୁନ କଥାଟେ। ଆହା, କୁହ ଗୋ। ଆଜି ଭଲ ଦେଖିଦେନି ହେ ଚକା ମୁହିକେ ଗୋ। ଆଜି ଭଲ ଦେଖିଦେନି ହେ ସପୁର ମୁହିକେ। ଦୁତି ଗୋ ମୋର୍ ଶୁନ କଥାଟେ, ରାନୀ ଗୋ ମୋର୍ ଶୁନ କଥାଟେ। ଏ ମା, ଇ ପିଲା କାର କଥା କହୁଛେ ଗୋ ମା, ମୁଇଟା? କେ ଜାନେ? ଦୂତୀ ଗୋ, ମୋର କଥା ଶୁନି ନିଅ ମୋର ଧନ। ହଁ ଗୋ, ମୋର ବାପା। ଦୂତୀ ଗୋ, ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଜି ଭଲ ଦେଖିଦେନି ଚକା ମୁହିଁକେ, ଆଜି ଭଲ ଦେଖିଦେନି ସପୁର ମୁହିଁକେ, ଆଜି ଭଲ ଦେଖିଦେନି ରାଧା ମାଇକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ଗୋ ମୋର ଶୁନ କଥାଟେ। ହେ କି ସୟନୀ? ଓଇ, କି କଲା କାନୁ? ବର୍ଷ କେତେ ହଉଥିଲେ ହଉଥିବା ଜାନଛ? କେତେ ଗୋ ବାପା? ଆଗ ହେଇଥିବା 16 ବରଷି, ଆର୍ ବରଷେ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷେ ବି ନାଇଁ ହୁଏ ବେଶୀ। ଇ ନାପଲା ଜୁଖଲା ମିତାର କଥା କହେସୁ କେନ୍ତା? 16 ବର୍ଷରେ ଅଧିକା ନି ହଉଥିବା କି ଦିନେ କମ୍ ବି ନି ହଉଥିବା। ତୁମେ ଦେଖିଦେଲେ ଜାନସ। ଉଡ଼ିଗଲା ଚରେ ପେଟ ଦୁଖା ସର୍ ପାଏସି ମୁଇଁ। ହେଇଥିବା, ହେଇଥିବା ଗୋ ବାପା। ତୁମର ମନେ କାଣା ଭାବୁଛ ହେଟା ବି ମୁଇଁ କହିଦେମି। ମୁଇଁ କାଣା ଭାବୁଛେ କହିଦେବ? ହଁ। କାଣା ଭାବୁଛେ କହ ତ? ପିଲା ନିକେ ଆଇଛେ, କେନ୍ତା କରି ଯେନ୍ତା ସେନ୍ତା କରି ଦୁଇ ପଇସା ଧରିକରି ପଲାସି ବୁଲଛ ତ? ନାଇଁ, ହେଟା ତ ମୁଇଁ ବର୍ଷା ତର୍ଷାକେ ଡରସି ଟିକେ। ଦୂତୀ ଗୋ, ଆଗ ହେଇଥିବା 16 ବରଷି, ଆର୍ ବରଷେ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷେ ବି ନାଇଁ ହୁଏ ବେଶୀ। ଦୂତୀ ଗୋ, ଆର୍ କାଣା ହେଇଛେ ଜାନଛ କାଁ? କାଣା ଗୋ ବା? ଆଗ ଧାର ମୁହିଁ ପାଚଲା ଲତି, ସୋନା ବନର କାକେର କସି ଗୋ, ଆର୍ ସରାବନର କାକେର କସି। ଏ ମା। ସରାବନ ମାସେ ଯେନ୍ତା କାକେର କସି ଧରିଥିଲେ ଯେନ୍ତା ସୁନ୍ଦର ଦିଶୁଥିସି, ହେନ୍ତା କାକେର କସି ଭଲିଆ ଦିଶୁଥନ୍ ଜାନଛ? ଆରେ ବାବୁ, ସେ ଯଦି କାକେର କସି ହେଲା, ମୁଇଁ କାଁ କସି ହେମି ଗୋ ବା? କଲା କସି ହେବୁ ଗୋ। ତୋର ବୁଆର ଛୁତରା କସି ହେମି ଗୋ। ମତେ ଜନି କସି କୁସା ହେଲେ ବଲତା ଗୋ ନନା। ଦୂତୀ ଗୋ, ଧାର ମୁହିଁ ପାଚଲା ଲତି, ସରାବନ କାକେର କସି ଗୋ, ଏ ସରାବନ କାକେର କସି। ହଏ, ହଏ। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନ ନାଇଁ ବୁଝେ ମନ। ଏ ତୋତେ ମୁଡ଼ିଆ ମାରୁଛେ ଆନି ଦେ ତାକେ ଗୋ। ଏ ତୋତେ ମୁଡ଼ିଆ ମାରୁଛେ ଆନି ଦେ ତାକେ। ଦୂତୀ ଗୋ ମୋର, ରାନୀ ଗୋ ମୋର, ଶୁନ ରେ, ଗେହ୍ଲେ ରେ ମୋର ଶୁନ କଥାଟେ ଗୋ। ଆର୍ ଗୁଟେ କଥା। କାଣା ଗୋ? ଯେତେବେଲେ କି ମୁହାଁ ମୁହିଁ ଭେଟ ପଡ଼ିଗନୁ ଗୋ। ହଏ, ହଏ। ଆଗୋ ଲପ ଲପ ହସୁଥା, କଲଜାଟ ମୋର ଛିଡ଼ି ଯାଉଥା ଗୋ, ଆର୍ କଲଜାଟ ମୋର ହିଟି ଯାଉଥା। ଆନ୍ ତ ଦେଖମା। ଆନ୍ ତ ଦେଖମା ବୋଲୁଛେ। ଇ କଲଜାକେ ଛିଡ଼ିକିରି ଝୁଲୁଛେ, ଇଏ ଦେଖେଇଦେମି କାଁ? ତୁଇ ତ କହୁଛୁ ଗୋ ବୁଆ, ମୋର କଲଜାଟା ଛିଡ଼ି ଯାଉଛେ ବୋଲୁଛୁ। ମନ ଭିତରେ ହେନ୍ତା ଭାବୁଛେ। ହେ, ମନ ଭିତରେ ମତେ ହେନ୍ତା ଲାଗୁଥା। ଭିତରେ ଭିତରେ। ମତେ ଦେଖିକିରି ଏନ୍ତା ମୁଲ କରି ହସିଦେଲେ ମୋର କଲଜା ଖଣ ଖଣ ହେଇଗଲା, ମତେ ଲାଗି ଜଲା, ଜାଣିଛ? ମା ଗୋ, କେନ୍ତା କରି ମୁଲ କରି ବେଲେ କେନ୍ତା କରି ଗୋ ମାମୁ? ଟିକେ ମୁଣ୍ଡା କରିଦେଲା। ହଏ ଗୋ। ଦୂତୀ ଗୋ। ଉଆ, ଉଆ। ଆଗୋ ଲପ ଲପ ହସୁଥା, କଲଜାଟା ମୋର ଛିଡ଼ି ଯାଉଥା ରେ, କଲଜାଟା ମୋର ଛିଡ଼ି ଯାଉଥା। ସେ ଜୀବ ହେଲେ ମୁଇଁ ପରମ, ମିଲେ ଗୋ ଦେ ମୋର ଧନ ଗୋ, ଗାଁ ମିଲେଇ ଦେ ମୋର ଧନ। ଏ ଧନ ବିପିନ ବୋଲୁଛେ ଆନି ଦେ ତାକେ ଗୋ। ଏ ଧନ ବିପିନ ବୋଲୁଛେ ଆନି ଦେ ତାକେ। ଦୂତୀ ଗୋ ମୋର ଶୁନ କଥାଟେ ରେ, ରାନୀ ଗୋ ମୋର ଶୁନ କଥାଟେ। ହେ କି ସୟନୀ? ହଇ, କି କଲା କାନୁ ବାପ? ସେହି ମୋର ଚନ୍ଦ୍ରବଦନୀ, ହଁ। ସେଇ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ। ହଁ। ସେଥିଲାଗି ମୁଇଁ ତମକୁ ଡାକିଛେ ମୋର। ଇଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମାମୁ, ମୁଇଁ ଯେ କାଁ କଥା କହେବାରେ ପିଲା ବଲଛେ ଦେଖ ତ, ଧ୍ୟାନରେ ଶୁନୁଛେଁ। କାଁ କଥା କହେମି ଯେ ତମେ ଧ୍ୟାନରେ ଶୁନୁଛ? ଆଗୋ ବାବୁ। ହଁ। ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ିଦେନି ନ। ନାଇଁ ଯ। ନାଇଁ ଯାଇପାରେ। ଦେଖ ସଜନ, ମୋର ଦୁଃଖର କଥା ଟିକେ ତମେ ବୁଝ। କାଁ ବୋଲି ଆର୍ ଦୁଃଖର କଥା ବୁଝମି? ମୋର ମାଇକେ ଯାଇକିରି କହେବ, ପିଲାକେ ଜର ଆନୁଛେ, ଟିକେ ଦେଖି ଦୁଖା କରି ଆସବ ବଲବ। ଆର୍ କାଁ ଜର ବଏଲେ? ସିରିୟସ ହେଇଯାଇଛେ ପିଲା ବଲବ। ହଏ ଗୋ, ମାଇ ବୋଲୁଛ ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ଦୁତି ଗୋ। ଉଆ, ଉଆ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ଏ ମା ଗୋ, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ଏ ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଦୁତି ଗୋ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ସଂସାର କେନ୍ତା ଗୋ ବାପା? ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ଏ ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ହଏ କି କଲା କାନୁ? ଆଗ ବୀଣା ଜିଣା ବଚନ ତାର। ହଏ, ହଏ। ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ଏ ମା। ଏ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏଡ଼େ ଯତନ କରି ଆର୍ ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଯା ରେ ଜୀବନ ଯା। ଏଡ଼େ ସୁନ୍ଦର କରି ଆର୍ ଗଢ଼ିଛେ କେନ୍ ବିଧି ରେ, ଗଢ଼ିଛେ କେନ୍ ବିଧି। ଆରେ ଦେଖିଦେଲେ ମୋର୍ ମନ ନିଅ ଭୁଲାଗି ଗୋ। ଆରେ ଦେଖିଦେଲେ ମୋର୍ ମନ ନିଅ ଭୁଲାଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ସେ ତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ହଏ କି କଲାକାର ବାପା? ଆଗ କୁଚି କୁଚି ରେ କୁଚି ତାର ବାଲ। ହଏ, ହଏ। ଆରେ କାନ ସଫା ତାର କାନ ଫୁଲ ଗୋ, ପାଦେ ରୁନୁ ଝୁଣୁ ପାୟଲ। ଏ ମା, ଗୁଡ଼ନୁ ମୁଡ଼କେ ନିଧା କରିଛ କାଁ ଗୋ ବାପା? ହେଟା ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ ଗୋ ଦୁତି। ଆଉ କିସ୍ନା ଦେଖୁଛୁ ରେ ପିଲାର କଥା। ଆଗ କୁଚି କୁଚି ରେ କୁଚି ତାର ବାଲ। ହଏ, ହଏ। କାନ ସଫା ତାର କାନ ଫୁଲ ରେ, ପାଦେ ରୁନୁ ଝୁଣୁ ପାୟଲ। ଏ ଆଖି ତାର କୋୟଲ, ତାର କପାଲେ ସିନ୍ଦୁର। ଏ ମା। ଆଖି ତାର କୋୟଲ, ତାର କପାଲେ ସିନ୍ଦୁର, ତାର କପାଲେ ସିନ୍ଦୁର। ଆରେ ବସି କହନା ସତର ନୀତି ଭାଲଗି ଗୋ। ହଏ, ହଏ। ବସି କହନା ସତର ନୀତି ଭାଲଗି। ମୁଇଁ ମରି ଯିମି, ମରି ଯିମି ଗୋ ଦୁତି ମୋହରା ଖାଇ। ଏ ମା ଗୋ, ଏ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ହଏ କି କଲା କାନୁ? ତୁମେ ଯେନ୍ତା ମୋର୍ ମାଇକେ ଯାଇକିରି କହେବ, ହଁ। ତୁମର ଭଞ୍ଜାକେ ତୁମେ ଦେଖିଯ ପରେ, ହଁ। ତମର ଭଞ୍ଜାର ତ ଦେହ ଠିକ ନି ନ ବୋଲବ। ଛି, ଛି, ତୁମେ ଭଲ କଥା ମାନେ କହୁଛ କାଁ ଗୋ ବାବୁ? କେନ୍ତା? ହଗୋ, ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲଛେ ନାଇଁ ଚଲେ? ଚଲବା ଗା, କହ, ତୁମେ କହ। କୃଷ୍ଣଚନ୍ଦ୍ର ଭଗବାନ କି କାଣା? ଏ ଭଲ ପାଇବା ଟିକେ ମାନ ଧନ୍ୟବାଦ। ଦେଖୁଛୁ ତ? ଭୋକର ଖାଏ, ଭୋକର ଖାଏ, ବେନା ଖାଏ। ଭୋଗ ହେଲା ବେଲକେ ତୁଇ ହେନେ ବାସିଟା ଆର୍ ବୋଲବୁ। ଛି, ଛି, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତା, ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତା ଯେ, ହେ ଟାର୍ଗେଟ ଡନର ଛୁଆ କୃଷ୍ଣଟେ ଆଇଛେ, ଅଏନ ଅଏନ କଥା, ଡୁଲୁଲ କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼େ କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବିଷ ଖାଇଦେମି, ମରା ଖାଇମି। ଏନ୍ତା ବୋଲି କହେବା। କାଁ ହେଲା ଯେ? ତମକୁ ହେଟା ହେନ୍ତା ଗୁଲଗୁଲା ସୁସଲା ହେଇ କହୁଛୁ, ଆଇନ ଦେବ ବୋଲି କରି। ହଏ, ହଏ, ହେନ୍ତା ନେ ମାମୁ ଗୋ। ଆଗ ନୀଲମଣି ନୀଲ ମାଧଇ ଗୋ, ହି କଲା କାଣୁ ନୀଳ ମାଧଇ। ମରଣ ହରିଆ, ମୁଇଁ ସଂସାରରୁ ଚାଲି ଗଲୁ କାଁ ବୋଲଥୁନି। ମତେ ଚଲେଇ ନେବୁ? ମାମୁ ଗୋ, ଆଗ ନୀଲମଣି ନୀଲ ମାଧଇ ଗୋ, କଲା କାଣୁ ନୀଳ ମାଧଇ। ତୁଇ ମହା ମୁସ୍କିଲା ଲୋକଟେ ବୋ। କେନ୍ତା ଜାଗାରେ ଦୁତିକେ କେନ୍ତା କାମ କରୁଛୁ କହ ତ, ବୁଢ଼ା ବୁଢ଼ୀ ଲୋକ ଏକରେ। ଇଟା ମତେ ଚଲେଇ ଚଲେଇ ନଉଥିଲା, ଦେଖଲୁ ଗୋ ନନା ସଂସାରୁ। କାଲ ମୁହାଁ ତୋର ସର ଜୀବନ ଘା ବଞ୍ଚିଛେ ମୋରଟା, ଜାନଛୁ? କାଲ ମୁହାଁ ଛାତ ଉପରକେ ନିଶାନି ଥି ଚଢୁଥିନି ଆର୍ ଗୋଡ଼ ଗଳି ପଡନି, ଜାନଛୁ? ଦୁତିର କୁର୍ରୁ ହାଡ଼ ଭାଙ୍ଗି ଯାଇଛେ, ଆଇଛନ୍ ଯେ ଆଇଛନ୍। ଖାଲି ପଇସା ଲୁଗେ ଛୁଆ ମାନେ ଛୋଟ ଛୋଟ ହେଇଛନ୍ ବୋଲି ଆଇଛେ, ନାହେଲେ କାମ ପଡିଛେ ଆଇଥି। ମତେ ଧୀରେ ଧୀରେ ନେବୁ ଆର୍ ଧୀରେ ଧୀରେ ଆନବୁ। ମାମୁ ଗୋ।